ଆପଣମାନେ ଇ ବ୍ୟାନର୍‌କେ ଦେଖି ପାରୁଥିବେ, ମାନ୍ୟବର ପ୍ରଧାନମନ୍ତ୍ରୀ ଶ୍ରୀ ନରେନ୍ଦ୍ର ମୋଦି ଦ୍ୱାରା ରିମୋଟ୍ ବଟନ୍ ଦବାଇ ପିଏମ୍ କିଷାନଙ୍କ 22ତମ କିସ୍ତି ଜାରି। ଆପଣମାନେ ଠିକ୍ ଶୁନିଛନ୍ ଆଜ୍ଞା। ଆପଣମାନେ ସମସ୍ତେ, ଯେହେତୁ ଆମର୍ ଚ୍ୟାନେଲ୍‌କେ ଗୁଟେ ସବସ୍କ୍ରାଇବ୍ କରିଛନ୍, ଯେହେତୁ ସବସ୍କ୍ରାଇବ୍ ଗୁଟେ କରିଛନ୍, ଆପଣମାନକେ ସଠିକ୍ ଖବର ନି ଦେଲେ କେନ୍ତା ହେବା ଆଜ୍ଞା? ସେଥିର୍ଲାଗି ମୁଇଁ କହୁଛେ, ଆପଣମାନେ ଯଦି ବି ନୂଆ ନୂଆ ଆମର୍ ଭିଡ଼ିଓକେ ଦେଖୁଛନ୍ ବେଲେ ଆମର୍ ଭିଡ଼ିଓକେ ଲାଇକ୍ କରିକିନା ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାକେ ନି ଭୁଲବେ। ଯେନ୍ତା ଆମେ ନୂଆ ନୂଆ ଭିଡ଼ିଓ ମାନେ ଛାଡ଼ୁଥିମୁ ଆଜ୍ଞା, ଆପଣମାନଙ୍କର ପାଖକେ 1 ସେକେଣ୍ଡ ନି ଲାଗେ, ସାଙ୍ଗେ ସାଙ୍ଗେ ପଲେଇ ଯିବା, ବୁଝଲେ କି ନି? ତ ଚାଲୁନ୍, ଆମେ ପିଏମ୍ କିଷାନ ବାବଦେ କଥା ହେମା, ଆର୍ କିଛି ସମୟ ପରେ ଆପଣଙ୍କର ଆକାଉଣ୍ଟକେ ପଇସାଟା ଯିବା ଆଜ୍ଞା। ମୁଇଁ କାଏଁଯେ ହେନ୍ତା ବୋଲଛେଁ, ଦେଖୁନ୍, ଦିନ ଗୁଟେ କାଣା ଆଜ୍ଞା, ଏକ ମିଟକନ୍ ମିଟକନ୍ ଗୁଟେ ଦିନ ପଲେଇ ଯାଉଛେ ବୋଲେ ଚଲି। ଆପଣ ଜାନୁଛନ୍ କେତେବଲ୍ ଦିନଟା ପଲେଇ ଯାଉଛେ, ଆପଣମାନେ ବି ଜାନି ନାଇଁ ପାରବାର୍। ଦେଖୁନ୍, ଆଜିକାଲି ଯେନ୍ ଜମାନା ଆସ୍ଲା ନା, ଆପଣମାନେ, କେତେବଲ୍ ଗୁଟେ ବର୍ଷ ପଲେଇ ଯାଉଛେ ଜାନି ନି ହଉଛେ ନାଇଁ, ବୁଝଲେ କି ନି? ସେଥିର୍ଲାଗି କିଛି ସମୟ ପରେ ଆପଣଙ୍କର ଆକାଉଣ୍ଟରେ ପଇସା ଯିବା ବୋଲି ଆପଣମାନକେ ଥମ୍ବନେଲ୍‌ରେ ଲେଖିଛେଁ ମୁଇଁ। କେତେ ତାରିଖ ଆପଣମାନେ ପାଇବେ? 13 ତାରିଖ ଆପଣମାନେ ସମସ୍ତେ ସନ୍ଧ୍ୟା 5ଟାରେ ପାଇବେ ଆଜ୍ଞା, ବୁଝଲେ କି ନି? ଯେତେବେଲେ ବେଲ୍ ବୁଡ଼ି ଆଉଥିବା, ସେ ବେଲକେ ଆପଣଙ୍କର ଆକାଉଣ୍ଟ ମାନକେ ଖରଲ ଖରଲ କରି ପଇସା ମାନେ ଗଦେଇ ହେଇ ଆସ୍ବା, ବୁଝଲେ କି ନି? ହେଲେ ଗୁଟେ କଥା ଆଜ୍ଞା, ଆପଣଙ୍କର ବ୍ୟାଙ୍କ ଖାତାରେ ଆଧାର ଲିଙ୍କ୍ ନାଇଁ ନା ବେଲେ ଆପଣଙ୍କର ଆକାଉଣ୍ଟକେ ପଇସାଟା ନାଇଁ ଯାଇପାରେ। କାଁଯେ ବୋଲେ ଦେଖୁନ୍, ଯେତେ ବି ସରକାରୀ ପଇସା ସବୁ ଆଏସି, ସବୁ ଡିବିଟି ଦ୍ୱାରା ଟ୍ରାନ୍ସଫର୍ଟା ହେଇଥିସି, ବୁଝଲେ କି ନି? ଡାଇରେକ୍ଟ ବେନିଫିସିଆରୀ ଟ୍ରାନ୍ସଫର୍, ଯେନ୍ଟା ଡିବିଟି କୁହାଯାଏସି। ଆପଣମାନେ ବହୁତ ଲୋକ୍ କନଫ୍ୟୁଜ୍ ହେଇଯାଏସନ୍, ଡିବିଟି, ଡିବିଟି, ଡିବିଟି ବୋଲେ ଖୁବ୍ ଲୋକ୍ ଶୁନିଛନ୍। ଡିବିଟି ବୋଲେ କାଣା ବୋଲସନ୍ ଆପଣମାନେ, ବୁଝଲେ କି ନି? ଡିବିଟି ବୋଲେ ହଉଛେ ଆମର୍ ଯେନ୍ଟା ଆଧାର ଲିଙ୍କ୍, ସେଟାକେ କୁହାଯାଏସି ଇଂଲିଶରେ ଡିବିଟି, ଡାଇରେକ୍ଟ ବେନିଫିସିଆରୀ ଟ୍ରାନ୍ସଫର୍। ସେଟା ଆପଣମାନଙ୍କରଟା ଆକ୍ଟିଭ୍ ନାଇଁ ନା ବେଲେ ଆପଣଙ୍କର ଆକାଉଣ୍ଟରେ ପଇସାଟା ନି ପଡ଼େ। ସେଥିର୍ଲାଗି ଆପଣମାନେ ଯେତେ ଶୀଘ୍ର ପାରୁଛନ୍, ଆପଣଙ୍କର ବ୍ୟାଙ୍କକେ ଯାଇକରି ଆପଣଙ୍କର ପାସବୁକ୍‌କେ ଆପଣଙ୍କର ବ୍ୟାଙ୍କ ଖାତାରେ ଆଧାର ଲିଙ୍କ୍‌ଟା କରିଦେବାଟା ବେଟର୍ ଆଏ, ବୁଝଲେ କି ନି? ସେଥିର୍ଲାଗି ଆପଣମାନକେ କହୁଛେଁ, ଆପଣମାନେ ଜଲ୍ଦି ଯାଇକରି ଆପଣଙ୍କର ବ୍ୟାଙ୍କ ଖାତାରେ ଆଧାର ଲିଙ୍କ୍‌ଟା କରିଦଉନ୍। ଆଧାର ଲିଙ୍କ୍‌ଟା କରିଦେବେ ବେଲେ ଆପଣକେ ପଇସା ପଡ଼ବାର୍ ଲାଗି ପ୍ରଧାନମନ୍ତ୍ରୀ ବି ଅଟକେଇ ନି ପାରନ୍ ଆଜ୍ଞା, ବୁଝଲେ କି ନି? ତ ଭିଡ଼ିଓଟା ଏତେ ଥିଲା, ଆପଣମାନେ ଠିକ୍ ସେ ବୁଝି ପାରିଥିବେ। ଯଦି ବି ଆପଣମାନକେ ଭିଡ଼ିଓଟା ଭଲ୍ ଲାଗଲା ବେଲେ ଆମର୍ ଭିଡ଼ିଓକେ ଲାଇକ୍ କରିକିନା ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାକେ ନି ଭୁଲବେ ଆଜ୍ଞା, ବୁଝଲେ କି ନି? ଆର୍ ଆପଣମାନେ ଲାଇକ୍ ତ କରୁଛନ୍, ସବସ୍କ୍ରାଇବ୍ କରୁଛନ୍, କେନ୍ ଗାନୁ ଦେଖୁଛନ୍ ଯେ ନି କହେବାର୍, ବୁଝଲେ କି ନି? କେନ୍ ଗାନୁ ଦେଖୁଛନ୍ ଯେ ବି ସେଟା ଆପଣମାନେ କମେଣ୍ଟ ବକ୍ସରେ ଟିକେ ଜଣେଇଦେବେ। ରହିନି ଆଜ୍ଞା। ଆର୍ ହଁ, ପିଏମ୍ କିଷାନ ଆପଣମାନେ 13 ତାରିଖ ସନ୍ଧ୍ୟା 5ଟାରେ ସମସ୍ତେ ପାଇବେ ଆଜ୍ଞା।